ଦେବା, ମୋର୍ ସାଙ୍ଗଟା, ଇତାକେ ଡାକି ଆସିଛେ ମୁଇଁ। ଇ ବି 3 ଦିନ ହେଲା ନି ଗାଧୁଆ, କାହିଁ ଗଲା ରେ? ବାହାର ଦିଶବାର ବି। କହୁଥିଲି କି ବିଶ୍ୱାସ ନାଇଁ ହୁଏ ବୋଲି, ସତେ ଇ କହେଲା ଏକା ତମେ ନି ଗାଧି ବୋଲି କରି। ହେଲେ ମୁଇଁ ଗାଧିଛେଁ ପୁରା ସତେ ବିଦ୍ୟାରଣ ମୁଇଁ ଗାଧିଛେଁ। ଦେଖ ମୋର୍ ବାଲ୍ ବି ଭିଜିଛେ ଦେଖ। ମୁହଁ ମୁହାଁ ଧୁଇ ଧୁଇ କରିବି। ବିଦ୍ୟାରଣ ଗାଇଛେଁ ଦେଖ। ମୋର୍ ଧୁଇଛି, ଥଣ୍ଡା ଲାଗୁଛି। ହାଏ ଗାଇସ୍, ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଉ ମୁଇଁ ବହୁତ ଦିନର ପରେ ଆଜି ବ୍ଲଗ୍ ବନଉଛେଁ। ଆଡ଼େ ଦେଖ ପୁରା ଥଣ୍ଡା, ପୁରା ବାଦଲ ଖାପି ଦେଇଛେ ଯେ ପୁରା କହନି, ଗାଧୁଆ ଲାଗି ବି ମନ୍ ନାଇଁ ଲାଗ୍ବା। ମୁଇଁ 3 ଦିନ ହେଲାନ ନି ଗାଧୁଆ, ହେଲେ ଆଜି ଗାଧୁବାକେ ପଡ଼ବା। ମୋର୍ ମାର୍ ସାଙ୍ଗେ ଯିମୁ ବଲାଙ୍ଗୀର, ମୋର୍ ମା ଆଖି ତାର ଅପରେସନ୍ର ଲାଗି ଆଖି ଦେଖାମୁ ଡକ୍ଟରକେ, ତ ହେଥିର୍ ଲାଗି ଯିବାକେ ପଡ଼ବା। ଆର୍ ମୁଇଁ ନାଇଁ ଯାଏ ବୋଲୁଥିଲି, ମତେ ଗାଧୁଆଲେ ବହୁତ କଦରା ଲାଗୁଛେ ଭାଇ, 3 ଦିନ ହେଇଗଲାନ, ଗାଧୁବାକେ ହିଁ ପଡ଼ବା ଆଜି, ଯେନ୍ତା ସେନ୍ତା କରି ବି ହଉ। ପୁହୁରୀ ପୁହୁରୀ ବୋଲଛେ ମତେ, ପୁହୁରୀ କାଣା ବୋ, 3 ଦିନ ହେଲାନ କେନ୍ତାନୁ ଶୀତ୍ ଲାଗୁଛେ। ଆର୍ ଆଜି ତ ମୁଇଁ ଭାବୁଥିଲି ମୁଣ୍ଡ ମୁଣ୍ଡା ଛଡ଼େଇକି ଗାଧମି ବୋଲିକି, ହେଲେ ଦେଖିଦେଲା ବେଲେ ବାଦଲ ରେ ବାବୁ, ଦେଖ ଦେଖ, ସବୁଆଡ଼େ ବାଦଲ ବାଦଲ। ଇମାନେ ଯେ ଗାଧି ଗୁଧା ସାରିଲେନ ରେ ଭାଇ, ଦେଖ ପୁରା ଡନ୍ ହେ ଡନ୍। ମତେ ବୋଲେ ନିସ୍ତା କରମି ବୋଲୁଥିଲା ଇ। କର୍ ରେ। ମୁଇଁ ଇଟା ପଚରେଇ ଯାଉଛେଁ ଟୁକେଲ୍ ମାନକୁ, ବୋଲେ ମୋର୍ ସାଙ୍ଗ ମାନକୁ କାହା କାହାକେ ଗାଧବେ କାଁ, ବୋଲେ ସାଙ୍ଗେ ଗାଧଲେ ଟିକେ ଭଲ୍ ଲାଗ୍ବା। ମାନେ ଟିକେ ମନ୍ ଶାନ୍ତି ଲାଗ୍ବା ଯେ ଖାଲି ମୁଇଁ ନି ଗାଧବାର୍, ଏମାନେ ବି ଗାଧସନ୍ ବୋଲି। ହେଥିଲାଗି ମୁଇଁ ଡାକି ଯାଉଛେଁ, କିଏ କିଏ ଗାଧବାର୍ ଲାଗି ରେଡ଼ି ଅଛ କାଁ ପିଲେ? ଯଦି ନାଇଁ ରେଡ଼ି ଥିବେ ବୋଲେ ମୁଇଁ ଏକ୍ଲା ଥୁର୍ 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 ହେଇ ଗାଧମି। ଦେଖେଁ, ପହଞ୍ଚିବାକେ ଯାଉଛେଁ ମୁଇଁ, ଏବେ ଟିକେ ଟିକେ ଯାଉଛେଁ, ପହଞ୍ଚି ଗନି ନ। ବଲାଙ୍ଗୀର ଯିବାରଟା ବେଣ୍ଡ ବାଜି ଯାଉଛେଁ ତ ଭଲ୍ ନାଇଁ ଲାଗ୍ବାର୍ ବଲାଙ୍ଗୀର ଯିବାର୍, କାଁ କର୍ମା? ବହୁ, ଆଡ଼େ ମୋର୍ ବହୁଟେ ଅଛନ୍, ପଚରାସି ଗାଧଲେ। ବହୁ, ଗାଧି ଯିବ କେଁ? ଛି ଛି, ଗାଧି ସାରିଲାନ, ପଲେଇ ଯାଏସି। ଇଆଡ଼େ ଗୁଟେ ଅଛନ୍, ପଚରାସି। ବହୁ, ଗାଧି ଯିବ? ଗାଧି ସାରିଲୁନ। ଏ ବୁଆ? ଆଜି ମୌସମ କେନ୍ତା ହେଇଛେ ବୋଲେ ନି ଗାଧିଥିବେ ବୋଲୁଛେ ଏବେ। ଖାଲି ମୁଇଁ ଗୁଟେ ପୁହୁରୀରେ ନିଆ ବୋଲୁଛେ। ଗାଇସ୍, ଗାଧି ଯିବ? ଇମାନେ ତ ଦେଖା ପହେଲାରୁ ଡରୁଛନ୍। ଇ ବି 3 ଦିନ ହେଲାନ ନି ଗାଧୁଆ, ମୋର୍ ସାଙ୍ଗଟା, ଇତାକେ ଡାକି ଆସିଛେ ମୁଇଁ। ଇ ବି 3 ଦିନ ହେଲାନ ନି ଗାଧୁଆ, କାହିଁ ଗଲା ରେ? ବାହାର ଦିଶବାର ବି ନି। ଦେଖ ଗାଇସ୍, ବାହାରିଲା ଇ ଫାଇନାଲି। ଏଥିରେ ଲାଜେ କାଣା ହଉଛେ, ପ୍ରାଉଡଲି କହ ଯେ ଆମେ ଗାଧି, ଆମେ ପୁହୁରୀ ମାନେ ବୋଲି କରି। ଦେଖ, ଯେନ୍ ମାନେ ଗନ୍ଧସନ୍, ହେମାନେ ଡେଲି ଡେଲି ଗାଧସନ୍। ଆମେ ମାନେ କହରିଲା ଲୋକ୍ ନା, ଆମେ ଦିନେ 5 ଦିନ ନି ଗାଧଲେ ବି ଚଲବା। ବୁଝିଲୁ? ଏଥିରେ ଲାଜେ ନି ହୋ। ତ ଗାଧି ଯିବୁ କି ନି କହ ଜଲଦି। ନାଇଁ। ଛି, ଆଜି 4 ନମ୍ବର ଦିନ ନି ଗାଧି। ଯିମି ବୋ। ଦେଖ, ମୁଇଁ ତାକେ ମନେଇ ଆସିଛେ, ହେଲେ ଇ ମାନବାର୍ ନାଇଁ ଏକା ମୋର୍ କଥା, ଗାଧି ଯାଉ। ଇହାଦେ ଗାଧମା ଯାଉ, ମତେ ସାଙ୍ଗ ଦରକାର। କିଏ ଫୋନ କରତା? ଫୋନ ଆଇଗଲା। ବିଚରେ ଶୀତ ଲାଗୁଛେ, କେନ୍ତା ଶୁଇଛନ୍ ତେ। ଇଟା ସିନା ଡନ୍ ବାବୁ ଗାଧି ଦେଇ ସାରଲାନ ସକାଲ ଧରମୁ ପୁରା। ଏତେ ବାଦଲରେ ବି ଦେଖ ମୌସମ ଟିକେ କେନ୍ତା ହେଇଛେ, ଆର୍ ପୁରା ଡନ୍ ଡନ୍ ଡନ୍। ମୁଇଁ ବି ଯାଉଛେ ଗାଧି, ବୁଝିଲୁ ତ? ତୁନ୍ ଶାଗ ବାଲା ବି ହେଇଗଲା, ଶାଗ ଶାଗ ବୋଲିକରି। ହଁ, ଅଟକିଥାନେ କା, ଅଟକିଥା ପରେ ଆସୁଛି। ମୋର୍ ମା ହିରୋଇନ୍ ଏନ୍ତା ଷ୍ଟାଇଲ୍ ମାରିକରି ଆଉଛେ। ଓହୋ, ଫାଇନାଲି ମୁଇଁ ଗାଧି ଦେଲି ଯେନ୍ତା ସେନ୍ତା କରି ପୁରା ଥଣ୍ଡାରେ କେଠରେ କୁଠରା କରି କହନି ନ ପୁରା। ବେଶୀ ବି ଥଣ୍ଡା ନି ଲାଗବାର୍, ଖାଲି ଡର୍ ଲାଗୁଛେ ଗାଧବାର୍ ଆଗରୁ। ଆର୍ ମୁଇଁ ଗାଧି ଗୁଧା ରେଡ଼ି ହେଇଦେନି। ଆର୍ ସ୍ୱେଟର୍ ଫେର୍ ଘା ଗୁଲେଇ ହେଇଦେଇଛେଁ, ଇହାଦେ କେଞ୍ଚମି ବାସି ଭାତ୍, ତାପରେ ବାହାରିମୁ ସିଧା ବଲାଙ୍ଗୀର। ସେନକେ ଗଲେ ଯାକର୍ ମୁଇଁ ଯାଏସି କହେମି ସେମାନଙ୍କୁ ଫେର୍ ଘାତରେ ମୁଇଁ ଗାଧି ଦେନି ବୋଲିକରି ମଜା ଲାଗ୍ବା। ସେମାନେ ବିଶ୍ୱାସ ନି କର ଯେ ମୁଇଁ ଗାଧନି ବୋଲି, ହେଲେ ମୁଇଁ ଗାଧିଛେଁ, ସତେ ଗାଧିଛେଁ। ବାହାର ତ ବାହାରିବାର ନାଇଁ, ହେତେ ବେଲା ବି ନାଇଁ ବାହାରି, ଆରେ ନାଇଁ ବାହାରିବାର ବାବୁ। ତମର ସୁନ୍ଦର ଚେହେରା ଟିକେ ଦେଖ। ଟିକେ ଲୁଆ ହୋ, ମୁଇଁ ହେତେ ଦେଖ, ମୁଇଁ କଟି ଯିମି। ସିଢ଼ି ଉପରେ ଠିଆ ହେଇଛ ରେ ଭାଇ, ଦେଖ। ଆଉ ମତେ ଦେଖ, ଗାଧି ଦେନି। କାଣା କରମି, କରମି, କରମି? ଦେଖ, ଏଟାକେ ମୁଇଁ କହୁଥିଲି କି ବିଶ୍ୱାସ ନାଇଁ ହୁଏ ବୋଲି, ସତେ ଇ କହେଲା ଏକା ତମେ ନି ଗାଧି ବୋଲି କରି। ହେଲେ ମୁଇଁ ଗାଧିଛେଁ ପୁରା ସତେ ବିଦ୍ୟାରଣ ମୁଇଁ ଗାଧିଛେଁ। ଦେଖ, ମୋର୍ ବାଲ୍ ବି ଭିଜିଛେ, ଦେଖ। ମୁହଁ ମୁହାଁ ଧୁଇ ଧୁଇ କରିବି। ବିଦ୍ୟାରଣ, ବିଦ୍ୟାରଣ ଗାଇଛେଁ, ଦେଖ। ମୋର୍ ଧୁଇଛି, ଥଣ୍ଡା ଲାଗୁଛେ କେନ୍ତେ। ମୁହଁ ଧୁଇ କରି ଆଇଛେ। ନାଇଁ, ହାତ ଛି। ହାତ ତ ଥଣ୍ଡା ଲାଗ୍ବା। ବାଲ୍ ଛି। ହେ ନା, ମୁଡ଼ରେ ବାଲ୍ ଭିଜବା କେନ୍ତା? ଏଇ ଜାଗା ନାଇଁ ଭିଜେ। ନାଇଁ ଭିଜେ, ମୁହଁ ଧୁଇଲେ ପଚାରେ କାହିଁ ଭିଜବା? ମୁହଁ ଧୁଇଥିବ। ଦେଖ, ତାର ମୁଡ଼ା ବୁଦ୍ଧି ଟିକେ ଦିଅ। अरे, बड़े खतरनाक लोग हैं। ମୁଇଁ କହୁଥିନି ଭାଇ ମାନେ ବହୁତ ପୁରା ଇଟା ହଉଛନ୍, ତୁଇ ଗାଧ୍ ପହେଲା। ମୁଇଁ ତ ଗାଧ୍ ସାରିନି। 3 ଦିନ ପରେ ଆଜି ମୁଇଁ ଗାଧନି, ଆର୍ ଇ 3 ଦିନ ହେଲା ନି ଗାଧବାର୍ ପିଲେ, ଗାଧବା କି ନି ଗାଧେ ଯେ। ଏ ମତେ କହବୁ, ଏ ଗାଧବା କି ନି ଗାଧେ ଯେ? ଗାଧି, ଗାଧି, ମତେ କାଣା ଟୁଡିଂ ଟୁଡିଂ, ଟୁଡିଂ ଟୁଡିଂ, ଟୁଡିଂ ଟୁଡିଂ। ମୁହଁ ମାନେ ବହୁତ ଗୁରା ଦିଶୁଛେ, ହେଲେ ଆମେ ଗୁରାଟା ନେଇ ସେ ଆମର ଫୋନ୍ କ୍ୟାମେରା ହେନ୍ତାଟା ଭାଇ। ଗୁରି ହେଇଗଲ, ଗୁରି ହେଇଗଲ ନାଇଁ ବୋଲବ ନା। ଗୁଟେ ଟୁକେଲଟେ ମତେ ହେନ୍ତା ବୋଲିଦେଲା, ହେଲା ମୁଇଁ କଲେଜ୍ ଗନି ଯେ। ମତେ ଦେଖଲା ହେନ୍ତା ବୋଲା, "ହି ବୁଆ, ମୁଇଁ ତୋର ଭିଡିଓ ଦେଖିନି ଯେ ଭାବୁଥିଲି ବହୁତ ଗୁରିଆ ହେଇଯାଇଛୁ ବୋଲି କରି। ତୁଇ ତ କଲା ଦିଶୁଛୁ ରେ" ବୋଲା। ଭାଇ, ମୋର ଫୋନ୍ ହେନ୍ତା, ମୁଇଁ କାଁ କରମି କହ, ହେଁ? ହେନ୍ତା ବୋଲୁଛି। ଗୁରା ଦିଶୁଛେ ମୁଇଁ, ଆକ୍ଚୁଆଲି। ଦେଖ ରେ, ଇ ଫୋନରେ ହେନ୍ତା ଦିଶସି। ଭଲ୍ ଦିଶସି କି? ଅରିଜିନାଲ ମୁହଁ ନାଇଁ ଆସେ, ନାଇଁ ହେଲେ ତ ବିଚରେ ଡରି ଯାଏ ଦେଖି ଚୁଡ଼େଲ ଡାଇନ। ଘୁଚା, ଫିଲ୍ଟର ବି ନାଇଁ ଲଗେଇ ଆମେ, ଫିର୍ ବି ହେନ୍ତା ଦିଶସି। ଫିଲ୍ଟର ନାଇଁ ଲଗେଇ। କାଁ କରମା କହ? ଅରିଜିନାଲ ଗୋରା। ଆଖି ଦେଖ ରେ, ଆଖି। ଇଏ ଆଖିରେ ଡୁବି ମରିନି। ନାଇଁ ସେ ହେନ୍ତା ନାଇଁ ସେ। ଆମେ ଲଗାସୁଁ ଚୁଲିର୍ ଖାର୍। ହେଥିଲାଗି ଆମେ ତ ଗୁରା ଦିଶୁଁ। ଯିଏ ବି ଜାନବା କେ ଚାହୁଁଛେ ଗୁରାର ରାଜ ବୋଇଲେ ଆମେ ଲଗାସୁଁ ଚୁଲିର୍ ଖାର୍। ହେନ୍ତା ଚୁଲିରେ ରାନ୍ଧବାର୍ ଖାର୍। ହଁ, ଦେଖେଇଦେମି। ସେନ ରନ୍ଧା ହଉଛେ, ଆର୍ ସେ ଚୁଲି ହେ ଗୁରା ହେବା ଲାଗି ଚେଷ୍ଟା କରୁଛେ, ଇଟା 2 ଦିନ ହେଲା। ଆମେ ଯେନ୍ତା ଗୁରା ହେଇଗନୁ ବୋଲୁଛେ ବୋଇଲେ ସେ ବିଚରି ରାତ୍ ଦିନ, ରାତ୍ ଦିନ ଚୁଲି ପାଖେ ବସିଛେ, କେତେବେଲେ ଖାର୍ ହେବା, କେତେବେଲେ ମୁଇଁ ମଖାମି, ମାଖି କରି ଗୁରି ହେଇଯିମି ବୋଲୁଛେ ବିଚରି। ଆଉ ଗୁଟେ କଥା ଯେ ଆମେ ଡେଲି ବ୍ଲଗ୍ କାଁ ହେଲା ନି ବନୁ, କାଁ ହେଲା ନି ବନୁ କରେ। କାଁ ହେଲା ନି ବନୁ? କହ। ଦେଖ, ଆମେ କାଁ ହେଲା ନି ବନୁ କହେମି, ଆମେ କିଛି କାମ୍ ଧାମ୍ କରୁନି, ଡେଲି ସେ ଗୁଟେ କାମ୍, ଖାଇସୁଁ, ପିଇସୁଁ ଆର୍ ଗଡ଼ ଗଡ଼ୁଥିସୁଁ, ନହେଲେ କାଣା ଦେଖାମା? ଆର୍ କାଣା ଦେଖାମୁ? ଫୁଡ୍ ଏନ୍ତା ପଡ଼ିଥିମୁ ନ, ରନ୍ଧା ବଢ଼ା ବି ଆମେ କରୁନି। ରନ୍ଧା ବଢ଼ା କରୁଥିଲେ ଫେର୍ କହିଥିଲୁ, ଇଟା ଆମେ ରାନ୍ଧୁଛୁ। ହଁ, ଇଟା ଆମେ ରାନ୍ଧୁଛୁ, ଆଜି ଇଟା ଆମେ ରାନ୍ଧୁଛୁ ବୋଲିକି, ହେଟା ବି ନି କରୁ। ବୋଇଲେ ହେଥିଲାଗି ବ୍ଲଗ୍, ହେଥିଲାଗି କିଛି ଗୁଟେ ହେଲେ ଆମେ ବ୍ଲଗ୍ ବନାସି। ଆର୍ ଡେଲି ଡେଲି ବ୍ଲଗ୍ କାଣା ବନାମି? ତମେ ଦେଖି ନିଜେ ପାଗଲ ହେଇଯିବ ଆର୍ ମତେ ବି ହୁଡ଼ି ବସବ ଲାଷ୍ଟ। ନାଇଁ ରେ ଭାଇ, ହେଥିରୁ ବେଟର୍ ମୁଇଁ ବ୍ଲଗ୍ ହିଁ ନି ବନାସି। ଆର୍ ଯଦି ଫିର୍ ବି ଚାହୁଁଛ ଆମେ ବ୍ଲଗ୍ ବନାସୁ ବୋଲିକରି ବୋଇଲେ ଆମେ ଡେଲି ବ୍ଲଗ୍ ବନାମୁ। ସେଥିର୍ ରିସ୍କ ଆମେ ନାଇଁ ନଉ ରେ ଭାଇ, ତମେ ଯାହା ସେଟା ଜାନବ। ଖାଲି ଗଡ଼ ଗଡ଼ିବୁ, ଶୋଇବୁ, ଖାଇବୁ ଆର୍ ବନଉଥିବୁ ଏନ୍ତା ସେତ୍କା। ଗାଇସ୍, ବହୁତ ଦିନ ପରେ ବ୍ଲଗ୍ ବନଉଛେଁ, ମତେ ଭଲ ଲାଗୁଛି। ହଁ। ଓଏ। ବିନା, ଆ ମା, ମୋର୍ ହାତ। ନାଇଁ, ନାଇଁ, ଛାଡ଼ବ ବୋଲେ ମତେ ହିନିସ୍ତା ନି କରାବ। ବାଲ୍ ମାନେ ବି ଗଲାନ ଝଡ଼ି। ଦେଖ, ମୋର୍ ବାଲ୍ କେତେ ଝଡ଼ି ଗଲାନ। ଇମାନଙ୍କର ଏତ୍କି ମୁଇଁ ବାଲ୍ କାଟିଦେନି। ଭାଲ୍ ବାଲ୍ ଟିକେ ତାକର୍ ବାଗିର୍ ମୁଟା ହେବା। ଗାଇଡଲାଇନ୍ସ। ବାଲ୍ ନାଇଁ, ଇଟା ଗାଇଡଲାଇନ୍ସ। ଦେଖା ତୋର୍ ଗାଇଡଲାଇନ୍ସ। ମୋର୍ ହାତ ଚିଏଗଲାନ ଫୋନ୍ ଧରିକରି ଗାଇସ୍, ମୁଇଁ ବାହାରିମି ଯାଉଛେଁ ଜଲ୍ଦି ଜଲ୍ଦି। ନାଇଁ ହେଲେ ମୋର୍ ମା ହେନୁ ଆଏବାର ନ ହେନ୍ତା ବୋଲବା। ଆମେ ଆସିଗନୁ ଛକ୍କେ, ଅଟୋ ବାଲେ ଗୁଟେ ବି ନାଇନ। ମୁଇଁ ଦେଖ ସବୁ ନିଜର ପାଇ ଖାଇଲି, ଆସେ ପଚରା ନି କାହା। ଇ ଅଟୋ ଯିବା, ସେଥିଲାଗି ଆମେ ବସିଛୁ ଏଇନ। ବିଷ୍ଣୁ ପ୍ରସାଦ, ବିଷ୍ଣୁ ପ୍ରସାଦ, ସେଟା, ସେଟା, ସେଟା। ଚାଲ, ତୁଇ ଆମକୁ ନେଇ ଦେ, ଆମେ ଖାଇବୁ। ନେଇ ଦେମି କାଣା? ଆସିଗନୁ ଆମେ। ଏ ଦେ। ସେ ଆଡ଼ଟା ଖୋଲି ନା। ତୁଇ ନାଇଁ ଜାନେ, ପଢ଼ି ନାଇଁ ପାରେ। ପଲାବୁ ତୁଇ? ଇଟା ଯେ ବିଷ୍ଣୁ ପ୍ରସାଦ ଆଖି ଡକ୍ଟର। ଟିକେଟ୍ କରବାର। ଭିଡ଼ ଅଛେ। ହଁ, ଆମେ ଦେଖେଇ ହେଇକରି ଆସୁଛୁ, ଇଟା ସିଧା ଘରକେ ଯାଉଛୁ, ଅଟୋ ଉଟା ଗୁଟେ ବି ନାଇଁ ଅଟକାବାର ଦେଖ। ଇନୁ ବହୁତ ଦୁରିଆ ଯିବାର୍ ଲାଗି ରେ ବୁଆ। କେନ୍ତା କରମୁ? ଆମେ ହସ୍ପିଟାଲେ ଦେଖିକରି ଆସ୍ନୁ, ଆଉ ସେନ 12,000 ଟଙ୍କା ବୋଇଲେ ଯେ ମୋର୍ ମା ପଲେଇ ଆଉଛେ, ଫ୍ରିରେ ନାଇଁ କରି ବୋଇଲା। ଆଉ ମୁଇଁ ଭୁଜା ଘିନିଛେଁ, ବହୁତ ଦିନ ପରେ ଭୁଜା ଖାଇମି। ମତେ ଇ ଭୁଜା ବାଲା ଭୁଜା ବହୁତ ବଢ଼ିଆ ଲାଗ୍ସି, ଆଉ ବଡ଼ ବଡ଼ ମିର୍ଚା ବି ଅଛେ ଭିତରେ, ବହୁତ ଭଲ ଲାଗ୍ସି। ତ ଯଦି ଆପଣଙ୍କୁ ବ୍ଲଗ୍ ଭଲ ଲାଗଲା ତ ଲାଇକ୍ ଆଉ ସବସ୍କ୍ରାଇବ୍ ଥିବେ, ଭଲ୍ ଥିବେ। Bye bye.